ହ୍ୟାଲୋ, ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ଭଲ୍ କରି ଅଛୁଁ। ଆଜି ହଉଛେ କାଁ ବାର ଗା? ଆଜି ଗୁରୁବାର। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ସକାଲୁ ଉଠି କରି ମୁଇଁ ସବୁ କାମ ସାରିନି, ଟିକେ ଲେଟ୍ରେ ଭିଡିଓ ଷ୍ଟାର୍ଟ କରୁଛେଁ। ଭାତ ବି ହେଲାନ, ଦାଏଲ ବସେଇଛେଁ ଏଛନିକା। ଆଉ ମୁଇଁ ଏଛନିକା ମୁନଗା ଶାଗ ବାଛମି। ତ ଆଜକା ଦାଏଲ ଆଉ ପୁଟଲ ଭଜା, ମୁନଗା ଶାଗ ସବୁ ରାନ୍ଧ ଭାତ ସେ କହୁନ୍। ତ ଏଇଟା ଇଗ୍ନୋର କରବେ, ଇମାନେ କାଲି ଡ୍ୟୁଟି ଗଛେ, ବୁଲି ଯାଇଥିଲୁ, ଆସିଲୁ ଆଉ ଏନ୍ତା ପକେଇ ଦେଇଛନ୍, ତ ଧୁଇବାର ଅଛେ। ଆଉ ସେମାନେ ତ ରାତି ଡ୍ୟୁଟି ଯାଇଥିଲେ, ଯେନ୍ତା ଆପଣମାନଙ୍କୁ ନେକ୍ସଟ ମାନେ ଗଲା ଭିଡିଓରେ କହିଥିଲି ଯେ ସେମାନେ ରାତି ଡ୍ୟୁଟି ଯାଇଛନ୍ କହିକରି। ଆସିଲେ ଆଉ ନାସ୍ତା ପତର କରିକରି ସେମାନେ ହେଲେ ଶୁଇଛନ୍। ତ ମୁଇଁ ଏଛନିକା ମୁନଗା ଶାଗ ବାଛମି କହୁନ୍। ତ ସବୁ ଏଠାନେ ବସ୍ତା ଗୁଟେ ବସେଇଦେମି ତଲେ ଆଉ ମୁନଗା ଶାଗକେ ବାଛମି। ତ କାଏଲକା ଆନିଥିଲି ଯେ, ଆଉ ସେନୁ ପୁଟଲ କାଟିମି, ପୁଟଲ ଆଲୁ ଭଜା କରମି। ଆଉ ବାଛି ଦେସି ମୁନଗା ଶାଗଟା, ଲେଟ୍ ହେଲାନ ଆଜକା, 11:15 ହେଇଗଲାନ। ତ ଚାଲୁନ୍ ଫ୍ରେଣ୍ଡସ୍, ମୁଇଁ ବାଛସି, ବାହାର କରସି, ଆପଣମାନଙ୍କର ସାଙ୍ଗେ ଫିର୍ ମିଲୁଛେଁ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ବୁଧବାର ଦିନ ଯାଇଥିଲୁ ଯେନ୍ ବଜାର, ଆନିଥିଲି ମୁନଗା ଶାଗ। ତ ଇଟା ମୁଇଁ ଗୁରୁବାର ଦିନ ରାନ୍ଧୁଛେଁ କହୁନ୍ ତ। ତ ଇଟା ଭଏସ ଓଭର ଦେଲା ଟାଇମ୍କେ ଶୁକ୍ରବାର ହେଇଗଲାନ, ଶୁକ୍ରବାର ଦିନ ସକାଲୁ। ତ ମୁଇଁ ଇଟା ସବୁ ବାଛି ଦେମି ଏଛନିକା। ମତେ ମାନେ ବେଶୀ ସେଟା କୁଟି କାଟିଥିଲେ ଭଲ୍ ନି ଲାଗେ କହୁନ୍ ତ। ତ ଇଠାନ ଭଏସ ଓଭର ଦଉଛେଁ, ଟିକେ ବ୍ୟାକଗ୍ରାଉଣ୍ଡର ମାନେ ଆଉଥିବା କେଚର କାଚର, ତ ଇଗ୍ନୋର କରବେ ଆପଣମାନେ। ସୋ ଫ୍ରେଣ୍ଡସ୍, ମୁଇଁ ଏଛନିକା ଟାଇମ୍ ହେଲାନ 1 ବଜି ଗଲାନ କହୁନ୍ ତ, 1 ବଜି ଗଲା। ହଁ, 1 ବଜିବା 5 ମିନିଟ୍ ଅଛେ। ତ ମୁଇଁ ରାନ୍ଧି ବାଢ଼ି ସାରଲି ଏଛନିକା। କାଁ କାଣା ରାନ୍ଧିଛେଁ, ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖଉଛେଁ। ଆଉ କିନି କାଜୁ ଥିଲା ମୋର୍ ପାଖେ ଯେ କିନି, ମାନେ ନି ଖାଉଥାଇ କହୁନ୍ ତ, ଦେଖୁନ୍ କେନ୍ତା ହେଇଯାଇଛେ ଯେ। ତ ଏଇଟା ଟିକେ ଖରା ଥି ଦେଲେ ହେବା କହୁନ୍ ତ, ସେ ଟିକେ ଟିକେ ଛଟନାଇ ବସଲାନ, ସେଥିଲାଗି ଖରା ଦଉଛେ, ତ ଖରା ଥି ବସେଇଦେମି। ଆମର ଆଡ଼େ କେନ୍ତା ଖରା ଦଉଛେ, ଆପଣମାନଙ୍କୁ ତ ଡେଲି ଡେଲି ଦେଖଉଛେଁ, ଆଜକା ଫେର୍ କାଣା ଦେଖାମି କହୁନ୍ ତ, ନି ଦେଖେଁ। ତ ମୁଇଁ ଦେଖଉଛେଁ କାଁ କାଣା ରାନ୍ଧିଛେଁ ଆଜକା ଆପଣମାନଙ୍କୁ, ଯେ ଆଜକା ଗୁରୁବାର ଦିନର ଭିଡିଓ ଏ ନା, ତ ଆଜକା କାଁ କାଣା ମୁଇଁ ରାନ୍ଧିଛେଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆପଣମାନେ ଦେଖୁନ୍, ଇନେ ପୁଟଲ ଆଲୁ ଭଜା, ଇନେ ଦାଏଲ ହେଟା ଅଛେ, ମୁଇଁ ଦେଖଉଛେଁ ଆପଣମାନଙ୍କୁ, ବ୍ୟାକ୍ କ୍ୟାମେରା କରୁଛେଁ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ମୁଇଁ ରାନ୍ଧି ସାରିଦେଲି ପୁଟଲ ଆଲୁ ଭଜା। ଇଟା ତେଲ୍ ସବୁ ନିଝିରି ଯିବା କହୁନ୍ ତ, ଏଟା ସାଇଡ୍ କରିଦେମି ଯେ। ପୁଟଲ ଆଲୁ ଭଜା ଆଉ ଦାଏଲ ଆଉ ମୁନଗା ଶାଗ, ହଁ, ହେତ୍କି ରାନ୍ଧିଥିଲି କହୁନ୍ ତ। ଆଉ କିନି ରାତିର ଥିଲା ହେଣ୍ଡୁଆ ପାତଲ ଘଣ୍ଟା ଟିକେ, ତ ସେଟା ମୁଇଁ ଖାଇମି, ମାନେ ତ ଖାନ୍ନି ରାତିରଟା, ତ ମୁଇଁ ଖାଇଦେମି କହୁନ୍ ତ। ତ ଖରାପ ନି ହୋଇ, ଦେଖିଲି ଯେ ଭଲ୍ ଅଛେ, ତ ସେଥିର୍ଲାଗି ମୁଇଁ ଖାଇଦେମି କହୁଛେଁ। ଆଉ ରାନ୍ଧିଛେଁ, ଦେଖୁନ୍, ଦାଏଲ ଦେଖିଲେ, ଇଟା ହଉଛେ ହେଣ୍ଡୁଆ ଟମାଟର, ତାର୍ ପରେ ଶାଗ୍ ମୁଇଁ ରାନ୍ଧିଛେଁ ମୁନଗା ଶାଗ୍। ତ ଦେଖୁନ୍, ଇଟା କେନ୍ତା ସୁନ୍ଦର ଅଛେ ନା, ପୁରା ମସ୍ତ ଅଛେ। ତ ଇଟା ଦେଖୁନ୍, ମୁନଗା ଶାଗ୍ ଆଉ ଭାତ୍, ଇଟା ରାତିର ପଖାଲ୍ ବି ଅଛେ। ଆଉ ଇଟା କିନି ଇ କାଜୁଟା ଦେଖୁନ୍ କେନ୍ତା ହେଇଗଲାନ, ଟିକେ ଖରା ଥି ଦେଇ ଲାଗ୍ବା କହୁନ୍ ତ, ଇଟା ଖରା ଥି ଦେଇଦେମା। ଚାଲୁନ୍, ମୁଇଁ ଯାଉଛେଁ ବାହାର ଆଡ଼େ, ଫିର୍ ଆପଣମାନଙ୍କର ସାଙ୍ଗେ କଥା। ତ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ, ମୁଇଁ ଏଛନିକା ସବୁ ରାନ୍ଧି ବାଢ଼ି ସାରଲି ନ କହୁନ୍ ତ। ଆଉ ଯାଉଛେଁ ଏଇଟା ଖରା ଥି ଦେମି, ଆଉ ହେନେ ବସିଥିମି କହୁନ୍ ତ, କାଏଁ କି କାମ କରୁଛନ୍ ନା ପିଲାମାନେ, ସେଥିର୍ଲାଗି ବସିଥିବି ଏଠାନେ ନା ଖରା ଥି ଏଇଠାନେ ଦେବି, ଦେଖଉଛେଁ, ବ୍ୟାକ୍ କ୍ୟାମେରା କରୁଛେଁ। ତ ସୋ ଫ୍ରେଣ୍ଡସ୍, ଇଟା ଦେଖୁନ୍, ମୁଇଁ ଏଠାନେ ଖରା ଥି ଦେଇ ଦଉଛେଁ କହୁନ୍ ତ, ଏଇଟା ହେଇଯାଇଥିଲାନ ଖୁବ୍ ଟିକେ ଟାଇମ୍। ତ ଏଇଟା ଖରା ଆମର ବାର୍ ସାମ୍ନାକେ ଆଏସି, ତ ସେଟା ଦେଇ ଦେଇଛେଁ। ଫିର୍ ଭାବୁଛେଁ ଗାଡ଼ି ଉପରେ ଦେଇଦେମି କାଁ କହିକରି ଏଛନିକା ନେମି ଆଉ ଗାଡ଼ି ଉପରେ ଦେଇଦେମି କହୁନ୍ ତ। ଗାଡ଼ି ଉପରେ ଟିକେ ବେଶୀ ଖରା ଆଉଛେ, ତ ଅଧା ଘଣ୍ଟା ବାଗିର୍ ଗାଡ଼ି ଉପରେ ରଖିଦେଲି, ତାର୍ ପରେ ଖାଇ ସାରବାର୍ ତକ୍ କହୁନ୍ ତ। ଆଉ ସେନୁ ନି କାଁ ହେଲେ କିନ କାମ୍ ହଉଛେ କିନି, କାମ୍ ଚଲୁଛେ, ତ ସେଥିର୍ଲାଗି ବୋଲି ଆମର ପାଗ୍ କେନ୍ତା କରସି ଦେଖୁନ୍। କାମ୍ ଚଲୁଛେ ବୋଲିକରି ମୁଇଁ ବେଶୀ ଟାଇମ୍ ରହି କାଏଁ କି ବୁହି ନେଇକରି ଖାଇଦେବେ ହେଲେ ସରିଯିବା କହିକରି ସେଥିର୍ଲାଗି ବୋଲିକରି। ସୋ ଫ୍ରେଣ୍ଡସ୍, କପଡ଼ା ଲତା ଇଗ୍ନୋର କରବେ କହୁନ୍ ତ, ଇଟା ମାନେ ଶୁଖି ଗଲାନ ବେଶୀ, ଆଉ ଶୁଖାବାର୍ ଲାଗି ଚାହୁଁଥିମି। ତ ଏଇ ନାଇଟିଟା ଡେଲି ଗାଧି ସାରିଲେ ପୋଛି ହେସି, ସେଥିର୍ଲାଗି ବୋଲି ଏଠାନେ ଅଛେ। ଆଉ ହେଟା କାଲକା କେନ୍ତା ହେଲା, ସେ ଚରେଇଟା ହଗିଦେଲା, ଆମ୍ ଗଛ ଅଛି କିନି, ଚରେଇଟା ହଗିଦେଲା କହୁନ୍ ତ, ତାକର ପେଣ୍ଟ ଥି ବେଲେ ଫାଲେ ଗୋଡ଼ ଥି ଧୁଇ କରି ଶୁଖେଇଛେଁ, ଶୁଖିଗଲାନ ହେଟା ହେଲେ ଲେଖେ ଲାଗୁଛେ। ଆଉ କାଲକା ଆମେ ଯାଇଥିନୁ ସପିଂ କରବାର୍ ଲାଗି, ମାନେ ସପିଂ ମଲ୍ ନୁ ଯେ କାଣା କାଣା ଆନିଛୁଁ, ଜୁଡ଼ିଓରୁ କିଛି ବି ନି ଆନି, କିଛି ବି ନି ଆନି, ଖାଲି ଗଲୁ, ମାନେ ପସନ୍ଦ ହିଁ ତ ନି ଆସଲା। ଚପଲ ସାଟେ ଆନବାର୍ ଥିଲା, କିନ୍ତୁ କିନି ମୁଇଁ ସେ ଚପଲ ମୋର୍ ଗୁଡ଼େ କାଟିଦେବା, ଫୁକା ହେଇଯିସି କିନି, ସେଥିର୍ଲାଗି ବୋଲି ମୁଇଁ ନି ଆନଲି ସେ ଚପଲ। ମତେ ଭଲ୍ ଲାଗୁଥାଏ କିନ୍ତୁ ନି ଆନଲି। ତ ଆଉ କାଣା କାଣା ଆନିଛୁଁ ଟା ଭିଡିଓଟା ଲାଷ୍ଟ ତକ୍ ଦେଖୁନ୍, ଜାନି ପାରବେ ମୁଇଁ କାଣା କାଣା ଆନିଛେଁ କାଣା ନି। ତ ଇଟା ରୋଷେଇର ମାନେ କିଚେନ୍ ଆଇଟମ୍ ଆନିଛେଁ, କପଡ଼ା ଲତା ନି ଆନି କିଛି, ତ ଆପଣମାନଙ୍କୁ ସିଓର ଦେଖାମି, ସିଓର ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଚାଲୁନ୍, ପରେ କଥା ହଉଛେଁ। ରାନ୍ଧିଛେଁ କାଣା କାଣା ତ ଆପଣମାନେ ଦେଖିଲେ, ପରେ କଥା ହଉଛେଁ ମୁଇଁ ଆପଣମାନଙ୍କର ସାଙ୍ଗେ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନି କାହା ଜାନ ସନ୍ଧ୍ୟା ବେଲା ଟାଇମ୍ ଆଉ ଆମେ ପିଉଛୁଁ ଚା। ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରିକି ଦେଖଉଛେଁ, ସନ୍ଧ୍ୟା ବି ଦେଇ ସାରିଲିନ କହୁନ୍ ତ। ଆମେ ପିଉଛୁଁ ଚା ଏଛିନିକା। ଚା ଆଉ କାଣା ସ୍ନାକ୍ସରେ ନେଇଛୁଁ ଆପଣମାନଙ୍କୁ ଦେଖଉଛେଁ, ବ୍ୟାକ୍ କ୍ୟାମେରା କରୁଛେଁ। ବାକି ମତେ ଆଜ୍ ମୋମୋ ଖାଇବାର ଇଚ୍ଛା ଲାଗୁଥିଲା, କିନ୍ତୁ ଇ ମହାତ୍ମାକେ ନି ଦେଖେଁ, ସାର୍ଟ ନି ପିନ୍ଧି, ହେଥିର୍ କହୁନ୍ ତ। ମତେ ଚାହା ପିଏଇ ଦଉଛନ୍, ଚାହା ଥି ମନ ଶାନ୍ତି ନି ହେ, ମୋମୋ ଆନି ଯାଅ କହୁଛେଁ ଯେ କେନ୍ତା କରବେ ଯେ କି ଜାନି। ତ ଦେଖଉଛେଁ ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ। ତ ସବୁ କାଜୁକେ ଯଦି ଗୁଟେ ଗୁଟେ ନେଲେ ବେଲେ ସରିଯିବା କାମ କରା ଲୋକମାନେ କହି କରି କହୁନ୍ ତ। ଏଇଟା ହେଇଯାଇଥିଲା ନା ସନ୍ଧ୍ୟା ବେଲ ଟାଇମ୍, ଆଉ ସନ୍ଧ୍ୟା ବେଲେ ଆମେ ପିଉଛୁଁ ଚା, ଆଉ ସ୍ନାକ୍ସରେ ଅଛି ମିକ୍ସଚର, ଆଉ ଇଟା ଖାରା ଆଉ ମିକ୍ସଚର କହୁନ୍ ତ। ତ ଏଛିନି ଦେଖାମି ଆପଣମାନଙ୍କୁ, ଆମେ ସପିଂ କରି ଯାଇଥିଲୁ ଯେ କାଣା କାଣା ଆନିଛେଁ, ଦେଖୁନ୍ ଭିଡିଓଟା। ହ୍ୟାଲୋ ଫ୍ରେଣ୍ଡସ୍, ତ ଆମେ କାଲକା ଯାଇଥିଲୁ ଯେନ୍ ସପିଂ କରବାର୍ ଲାଗି, କାଣା କାଣା ଆନିଛୁଁ ଦେଖଉଛେଁ ଆପଣମାନଙ୍କୁ କହୁନ୍ ତ। ତ ମତେ ଯେନ୍ଟା ଇମ୍ପୋର୍ଟାଣ୍ଟ ବେଶୀ ଜିନିଷ ଲାଗିଛେ ସେଟା ମୁଇଁ ଆନିଛେଁ କହୁନ୍ ତ। ତ ପହେଲାରୁ ଦେଖଉଛେଁ କାଣା ଗୁଟେ ଆନିଛେଁ ଇଟାଟା। ଇଟା ହଉଛେ ଦେଖୁନ୍, କାଣା ଆପଣମାନେ ତ ଜାନିଥିବେ, ଚପର ଇଟା। ତ ଇଟା କେତେ ଟଙ୍କା ପଡଲା ମତେ, ମୁଇଁ ସେଟା ବି କହିଦେବି ଆପଣମାନଙ୍କୁ। ଇଟା ଆନିଛେଁ ମୁଇଁ ଭି ମାର୍ଟ ନୁ ଆନିଛେଁ କହୁନ୍ ତ। ଆଉ ଇଟା କିନି ସେଥର ଯାଇଥିଲୁ ବେଲେ 150 ଟଙ୍କା ଥିଲା, ଆଉ ଇଥର ଆଜି ଆସି ଇ କାଲକା ଯାଇଥିଲୁ ବେଲେ ଥିଲା 99। ତ ମୋର ହଜବେଣ୍ଡ କହିଲେ ଧରି ପକ କହିଲେ, ତ ମୁଇଁ ଆନିଛେଁ, ଦେଖଉଛେଁ ଆପଣମାନଙ୍କୁ। ତ ଦେଖିପାରୁଥିବେ ଚପର। ମସ୍ତ ହଉଛେ। ତ ମୁଇଁ ଆପଣମାନଙ୍କୁ ଖୋଲି କରି ବି ଦେଖେଇ ଦଉଛେଁ, ଦେଖୁନ୍ ଚପର ଏଇଟା। ତ ରଖିଦେଇଛେଁ ଏଇଟା ଆଇସନି, ଆପଣମାନେ ତ ଦେଖିଲେ। ତାରପରେ ଆନିଛେଁ ପ୍ଲେଟ୍ ଦୁଇଟା, ବାଇ ୱାନ୍ ଗେଟ୍ ୱାନ୍ ଥିଲା, ତ ମୁଇଁ ଏନ୍ତା ପ୍ଲେଟ୍ ଦୁଇଟା ଆନିଛେଁ। ଇଟା ମତେ ଦରକାର ଥିଲା, କାଏଁଯେ ଆମେ ଇଟିଂ ଭିଡିଓ କରସୁଁ କିନି ବେଲେ ଇଠାନେ ମସ୍ତ ଦୁଇଟା ଆଇଟମ୍ ରଖି ହେବା, ତ ସେଥିର୍ ଲାଗି ବୋଲି ଇଟା ମତେ ପଡିଥିଲା 80 ଟଙ୍କା ଦୁଇଟାକେ, ମାନେ ବାଇ ୱାନ୍ ଗେଟ୍ ୱାନ୍ କରି ଦୁଇଟାକେ 80 ଟଙ୍କା ପଡିଥିଲା, ତ ଇଟା ବି ଆନିଛେଁ ମୁଇଁ। ଆଉ କିନି ସୁପର ମାର୍କେଟ ହେଲେ ଯାଇଥିଲୁ, ଇଟା ଦେଖି ପାରୁଥିବେ। ଇଟା ହେଲେ ଦୁଇଟା ଆନିଛେଁ। ତ ଆପଣମାନଙ୍କୁ କେନ୍ତା ଲାଗୁଛେ କମେଣ୍ଟ କରିକି ନିଶ୍ଚୟ କହିବେ। ଆଉ ଇଟା ମତେ ଦୁଇଟାକେ ପଡିଥିଲା 110 ଟଙ୍କା, ନାଇଁ, 110 ନାଇଁ, 120 ଟଙ୍କା ମତେ ପଡିଥିଲା ଇଟା ଦୁଇଟାକେ। Buy one get one free ଥିଲା କହୁନ୍ ତ, ଗୁଟେ ସାଙ୍ଗେ ଗୁଟେ, ତ ମୁଇଁ ଆନି ଆସଲି ଇଟା ଚାରିଟା ଏତ୍କି। ଆଉ ଆନିଥିଲି କି ନାଇଁ, ଡ୍ରାଇ ଫ୍ରୁଟ୍ସ ଆନିଛେଁ କହୁନ୍ ତ, ଆଉ କିଛି ବି ନି ଆନି। କାଏଁଯେ ତାମାନେ ସବୁବେଲେ ଡ୍ରାଇ ଫ୍ରୁଟ୍ ଖାଏସନ୍, ତ ଅଞ୍ଜିର ଆଉ ଅଖରୋଟ ହେନ୍ତା ସବୁ ଜିନିଷ ଆନିଛେଁ। ଆଉ କିସମିସ, ପିସ୍ତା ବାଦାମ, ଇଟା କାଜୁ ତ ଅଛି ଆମର ପାଖେ। ଆମେ ଘରୁ ଆସଲା ବେଲେ ଅଧା କେଜି କାଜୁ ଧରିକରି ଆସିଥିଲୁ ଝାରସୁଗୁଡ଼ାନୁ, ତ ସେଟା ଥିଲା। ଆଉ ଆପଣମାନଙ୍କୁ ଇଟା କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ କହିବେ। ସେମାନେ ସବୁଦିନେ ବୁତରେଇ କରି ସେଟା ଖାଏସନ୍, ତ ସେଥିର୍ଲାଗି ବୋଲି ଆନିଛୁଁ କହୁନ୍ ତ। ତ ଏଇ ଚପର ମୁଇଁ ୟୁଜ୍ କରମି, ଇଟା ଶନିବାର ଦିନ ଷ୍ଟାର୍ଟ ହେବା ଇଟା। ତ କାଁ ହେଲେ ଶନିବାର ଦିନ ଷ୍ଟାର୍ଟ ହେବା କହୁଛେଁ, କାଲକା ତ ଶୁକ୍ରବାର, କାଣା ରାନ୍ଧମି କାଣା ନି କହି ନି ପାରେ, କିନ୍ତୁ ଶନିବାର ଦିନ ଟମାଟର ପୁଡ଼ା ହେବା, ତ ଟମାଟର ଆଉ ଲେସୁନ, ପିଆଜ, କଞ୍ଚା ମିର୍ଚା ଦେଇକରି ଇଟାକେ ଚପ୍ କରା ହେବା ଏଥି ପୁଡ଼ାଲାଟା, ତ ବହୁତ ଟେଷ୍ଟ ଲାଗ୍ସି, ନୁନ୍ ସବୁ ଦେଇଦେମି ଆଉ ହେବା, ତ ସେଥିର୍ଲାଗି। ତ ଫ୍ରେଣ୍ଡସ୍, ଚାଲୁନ୍ ଆଉ ଆଜିର ଭିଡିଓଟା ଏନ ଏଣ୍ଡ କରୁଛେଁ। ଦେଖା କରମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗ ଭିଡିଓରେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ କାଣା କହେମି, ସବସ୍କ୍ରାଇବ ଟିକେ ଲେଖା କରିଦଉନ୍। ଆପଣମାନେ ସପୋର୍ଟ କରୁନ୍, ଦେଖୁଛନ୍ ଭିଡିଓକେ, ସବସ୍କ୍ରାଇବ ନି କରବା ତ ପ୍ଲିଜ ସବସ୍କ୍ରାଇବ କରିଦଉନ୍। ଆଗକେ ଭଲ୍ ଭଲ୍ ଭିଡିଓ ଆସବା। ତ ଚାଲୁନ୍, କାଲକେ କଥା ହେମା ନେକ୍ସଟ ଭ୍ଲଗରେ।